ଇ ସଖାଲ ବି ପାହବା ଲାଗି ହଡ଼ବଡ଼େଇ ଯାଉଛେ, ବନେ କରି ଟିକେ ଶୁଇମି ବଲେ ଶୁଏଇ ନି ଦେବାର୍। ବାପରେ, ଯେତେ ଖାଇଲେ ବି ଦିହି ନାଇଁ ଲାଗବାର୍, କାଣା ଖାଇଲେ ମୋଟା ହେମି ଯେ? ଦେଖ ତ, ଖାଇଲାଟା ବି ବାହାରି ଯାଉଛେ ଯେ। ପୁରା ଗର୍ଭବତୀ ନାରୀ ଲେଖେନ୍ ଦିଶୁଛେ ହୋ। ହଏ ଗୋ ବୁଆ, ଆଜି ତୋର ବୁହାରୀକେ ଦେଖି ଯିମି ପରେ। ତୋର ବୁହାରୀ ଆଶ୍ଚର୍ଯ୍ୟବତୀ ଲେଖେନ୍ ଦିଶୁଛେ ତ। ମୋର୍ ବୁହାରୀ ପୁରା ମହମବତୀ ଲେଖେନ୍ ଦିଶୁଛେ। ଇହେ ବୁଆ ଗୋ, ମହମବତୀ ଲେଖେନ୍ ଦିଶୁଛେ ବଲେ ତ ତାକର୍ ଘରେ ଲାଇନ୍ ପଲାଲେ ବି ଉକିଆ ଦିଶୁଥିବା। ହଏ ବୋ, ତୁଇ ଦେଖିକିରି ବୁଝା ତ। ଦେଖି ଯିମି ଆର୍ ମୋର୍ ମନ୍ ନାଇଁ ପାଇଲେ ତ ବାଧି ଯିବା। ତୋର୍ ମନ୍ ବାଧ୍ୟ ପାଇବା ବୋ, ତୁଇ ଥରେ ତ ଦେଖିକରି ଆ। ହଏ ବୋ, ଟାଇମ୍ ହେଲାନ, ତୁଇ ଆର୍ କେତେବେଲକେ ଯିବୁ? ହେ, ହଏ ବୋ, ଯିମି ନି କାଁ, ହଡ଼ବଡ଼େଇ ଯାଉଛୁ କାଁ କରି? ହଉ, ଯାଉଛେଁ ତେନେ। ଆଜ୍ଞା, ମୋର୍ ବୁଆ ଯେନ୍ ପଟେଇଛେ, ଇଟା ସେ ଟୁକେଲ୍ ଘର ତ? ଏହେ ବୁଆରେ, ନାଇଁ ବୁଝି ନାଇଁ ସୁଝି କରି ଢାରସିଆ କେନ୍ତା ଟୁକେଲ୍ ଦେଖି ଆସିଛ ହୋ? ଏହେ, ରିସ୍ମି, କାଁ ହେଲା ଯେ ହଉଛ ହୋ? ମୋର୍ ବୁଆ ବିଶି କେଶନ୍ ଇ ଗାଁରୁ ଟୁକେଲଟେ ଦେଖି କରି ଯାଇଥିଲା ତ। ମୁଇଁ ତାର୍ ପୁଅ ଚିତ୍ରସେନ ହୋ। ହଏ ଯେ, କେନ୍ଟା ସେ ଟୁକେଲ୍ ଘର ହୋ? ଓହୋ, ହେନ୍ତା କେଁ, ବିଶି କେଶନର୍ ପୁଅ ତ? ହେନ୍ତା ହେଲେ ହେଟା ମୋର୍ ଝିକେ ଦେଖି ଆସିଥିଲେ ହୋ। ହଉ, ମୋର୍ ଝି ଘରେ ଅଛେ, ଯ ଦେଖବ ଯ। ହଉ, ଠିକ୍ ଅଛେ। ହଉ, ଦେଖି ପକାମା ତେନେ। ଘରେ କିଏ ଅଛ ଗୋ? ଏ, ମଲି ରେ। ଇହେ ବୁଆ ଗୋ, ଗୁଡ଼ରୁ ମୁଡ଼କେ ପୁରା ସୁନ୍ଦରୀ, କିଏ ଗୋ ତୁମ୍ହେ ଅପସରୀ ନାରୀ? ତୁମ୍ହେ ଯେନ୍ ଦେଖି ଆସିଛ ହେଟା ମୁଇଁ ଅନ୍ ଗୋ। ଇହେ ବୁଆ, ସତେ କାଁ, ମୋର୍ ବୁଆ ଠିକ୍ କହୁଥିଲା, ପୁରା ମହମବତୀ ଲେଖେନ୍ ଜଲୁଛ ଗୋ। ଯେ ଆର୍ ଗୁଟେ କଥା ହୋ, ତମକୁ ଦେଖଲା ସୁରେ ମୋର୍ ମନଟା ପାଇଲା, ହେଲେ ମତେ ତୁମର ମନଟା ଭଲସେ ପାଇଲା କି ନି ଯେ କୁହ। ତମକୁ ବି ମୋର୍ ମନ ବନେ କରି ପାଇଲା ଗୋ, ତମେ ବେଣ୍ଡ ପାର୍ଟି ଧରିକରି ଆସ ତ। ତମର ଝିକେ ମୋର୍ ମନ ପାଇଲା ହୋ। ହେନ୍ତା ହେଲେ ଠିକ୍ ଅଛେ ତେନେ ବାବୁ, ଆମେ ଯିମୁ ତେନେ କାଲକେ ତମର ଘରକେ। ହଉ ଆସ, ଆଇଲା ସୁରେ ପିଟମୁ। ହଏ ବୋ, ମୋର୍ ବୁହାରୀକେ ତୋର୍ ମନ୍ ପାଇଲା କି ନି ଯେ କହ ତ। ପୁରା ମନକେ ପାଇଲା ଗୋ। ହଏ ଯେ, ସେମାନେ କେଭେ ଆସବେ? ସେମାନେ ଆଜି ଆସବେ ପରେ ଗୋ। ଏ ହେ, ଏଇଟା ପରେ ଖାବୁ, ରନ୍ଧା ବଢ଼ା କରବୁ, ଚାଲ୍। ସବୁ ରେଡି ହେଇ ସାଇଲାନ। ବାଃ, ମୋର୍ ପିଲା ଏକ ନମ୍ବର। ହଉ, ମୁଇଁ ଯାଉଛେଁ। ହଏ ଗୋ, ଯିବୁ ଯେ ରହ, ତୋରକୁ ଟିକେ ଦେଖ ତ ଶୁନବାର୍ ନାଇଁ ଯେ। ବୁଝଲୁ ରେ ବୁଠି, ତୋର ବହୁ ପୁରା ଏକ ନମ୍ବର ଦିଶୁଛେ, ପୁରା ଏକବାର ଲାଲ ମଶା ବାଗର। ତୁଇ ଗୁଟେ କାମ କର ତ, ଯା ସେ ଶିକାର ତୁନଟା ଢାପିକିରି ପଲେଇ ଆସବୁ। ଯା ରେ ମୋର୍ ସୁନା ଭାଇ, ବିଲେଇ ବୁଲା ଖାଇଦେବେ, ହେମାନେ ଆସଲେ ଆର୍ କାଣା ବାଢ଼ିକିରି ଦେବୁ? ଆରୁ ନାଇଁ ଆସନ୍ ରେ ନାତି, ଆସବାର୍ ଥିଲେ ଆଇତେ ନ। ଏତ୍କି ଟାଇମ୍ ନା। ତୁଇ ଟିକେ ଦମ୍ ଧରବୁ ବଲେ ସିନେ ହେବା, ସେମାନେ ବାଧ୍ୟ ଆସବେ। ସଖାଲୁ ରାନ୍ଧି ବାଢ଼ିକିରି ଜୁଗିଛୁଁ ଯେ ବୁଆ, ବେଲ୍ ବୁଡ଼ବାକେ ଗଲାନ, ଆର୍ କେତେବେଲକେ ଆସବେ ବୋ? ଧେତ୍ ତାରା। ଆହା, କଥାକେ ବୁଝବୁ ବଲେ ସିନେ ହେବା, ବନ୍ଧୁ ଲୋକ ହେବେ ଆର୍ ଭଟ କରି କେନ୍ତା କରି ଆସତେ? ପିଲା ତ ମୋର୍ ମନ୍ ପାଇଛେ ବଏଲା, ଆର୍ ସେ ମୋର୍ ବୁଆ କେନ୍ତା ନାଇଁ ଦେଖି ଯିବା ତାକର୍ ଘରକେ ଯେ ଭଗବାନ, ମୁଇଁ ବି ବୁଝି ନି ପାରବାର୍ କେ। ବୁଠିରେ, ଯାହା ରନ୍ଧା ବଢ଼ା କରା ହେଇଛେ ସବୁ ଖାଇ ନିଅ ବୋ, ଶ୍ୱଶୁର ବୁଢ଼ା ତ। ନାଇଁ ଆଇଲା ବୋ, ମୁଇଁ ଯାଏସିଁ ତ ତାକର୍ ଘରକେ, କାହେଁ ଲାଗି ନାଇଁ ଆଇଲା ଯେ। ହଏ ହୋ, ତମେ ଆଇମି ବଏଲ ଆର୍ କେନ୍ତା ନାଇଁ ଆସଲ? ମନ୍ ଜାନୁଛେ ମନର୍ କଥା, କାହାକେ ଯାଇ କହେମୁ, ଯାହା ହେଲା ହେଲା ପଛେ, ଚାପି ଚୁପା ହେଇ ରହେନୁ। ଇ ବୁଆ ହୋ, କାଏଁ ଭୁଲ୍ କନୁ ଯେ ହେନ୍ତା କଥା କହୁଛ ହୋ ତମେ? ତମେ ତ ଆମର୍ ଘରକେ ଆଇଲା ସୁନେ ପିଟମୁ ବଏଲ, ମାର୍ ଖାଇବା ଲାଗି ତମର୍ ଘରକେ ଯିମୁ। କାହିଁର୍ ଭକୁଆ ଶଶୁର, ହେଟା କୁକରା ପିଟମୁ ବଏନୁ ହୋ।